Hello everyone, welcome to our channel Math Beginning. ଆମେ ପୂର୍ବ କ୍ଲାସରେ ସମୀକରଣ ଓ ସମୀକରଣ ସମାଧାନ ବିଷୟରେ କିଛି ବେସିକ୍ ପଢ଼ିଥିନା। ଆଜି ଆସୁନ୍ ଆମେ ପଢ଼ମା ସମୀକରଣର ସମାଧାନର ପ୍ରଣାଳୀ ମାନେ ଆମେ ପଢ଼ମା। ଦେଖୁନ୍, 4x plus 5 ସମାନ 17, ଇଟା ଗୁଟେ ହଉଛେ ସମୀକରଣଟେ। ଆର୍ ଇଥିରେ ଯେନ୍ x ଅଛେ, ଇଥିରେ ଯେନ୍ x ଅଛେ, ଇ x କେ କହେସୁଁ ଗୁଟେ ଅଜ୍ଞାତ ରାଶି। ଅଜ୍ଞାତ ରାଶି କାଏଁ କହେସୁଁ? ଯେହେତୁ ଆମେ ଇତାର ମାନ ନି ଜାନି। ତ ଇ ଅଜ୍ଞାତ ରାଶି x ର ମାନକୁ ଆମେ ସମୀକରଣର ସମାଧାନ କହେମା। ଯଦି ଆମେ ଇ x ର ମାନ ଜାନିଯିମା, ବଏଲେ ଇ ସମୀକରଣଟା କାଣା ହେଇଯିବା? ସମାଧାନ ହେଇଯିବା। ତ ଆସୁନ୍ ଆମେ ଇ ପ୍ରଣାଳୀକେ ଡିସ୍କସ୍ କର୍ମା। ତ ଇନେ କଥା କହିଛି କାଣା, କେନ୍ ସଂଖ୍ୟାର, x ସେ ସଂଖ୍ୟା, କେନ୍ ସଂଖ୍ୟାର 4 ଗୁଣ ଯଦି ଆମେ 5 ଅଧିକା କର୍ମା, ବଏଲେ ଇ ଦୁଇଟା ମିଶିକରି କେତେ ହେବା? 17 ହେଇଯିବା। ତ ଆସୁନ୍ ଇହାଦେ ଆମେ ଇ ସମୀକରଣକେ ସମାଧାନ କରବାର୍ ଲାଗି ଚେଷ୍ଟା କର୍ମା। ତ ଦେଖୁନ୍, ଇନେ ମୁଇଁ x ର ମାନ ଆମକେ ଅନୁମାନିକ ନେବାର୍ ପଡ଼ବା। ଯେନ୍ତା କି ମୁଇଁ x ର ମାନ ଯଦି 0 ନେଇଗନି, x ର ମାନ ମୁଇଁ କାଣା ନେଇଗନି? 0 ନେଇଗନି। ତ ଇନେ ସମୀକରଣ କାଣା ଅଛେ? 4x plus 5 ସମାନ 17 ଅଛେ। ତ ଇନେ କାଣା ହେବା? 4 ଇଣ୍ଟୁ, ଇଟା x into ହି କରିଛେ ବଏଲେ ଗୁଣନ ଅଛେ। ତ x ର ମାନ ମୁଇଁ ନେଇଛେଁ 0, ତ ଗୁଣନ 0 କରମି, ପ୍ଲସ୍ 5। ତ ଦେଖୁନ୍, ଇଟା କେତେ ହଉଛେ ଯେ 4 0 0 ପ୍ଲସ୍ 5, ତ 5 3 0 ମିଶଲେ 5 ଏକା ହେସି। 17 ହେଲା କେଁ? ନି ହେଲା। ତ ଯେନ୍ ବାମ ପାର୍ଶ୍ୱ ଡାହାଣ ପାର୍ଶ୍ୱ ସମାନ ନି ହେଲେ ବୋଲିକରି x ର ମାନ ଇନେ 0 ନି ହୁଏ। ଯଦି ଭାବି ନଉନ୍ x ର ମାନ ଯଦି ମୁଇଁ 1 ନେତି, ତ ଇ ସମୀକରଣକେ ଏକା ନେଇକରି କର୍ମା। ତ ଇନେ କାଁ କର୍ମା? 4 ଇଣ୍ଟୁ 1, x ର ମାନ 1 ନେଇଛେଁ, ପ୍ଲସ୍ 5 ସମାନ 4 1 4 ପ୍ଲସ୍ 5, 5 4 9 ହେଇଗଲା। ଦେଖୁନ୍, ଇନେ 17 ଅଛେ ଆର୍ ଇନେ 9 ହଉଛେ, ତାହେଲେ 1, 1 ବି ନି ହେଇପାରେ, x ର ମାନ 1 ବି ନି ହେଇପାରେ। ଭାବି ନଉନ୍ ମୁଇଁ x ର ମାନ 2 ନେତି, 2 ନେଲେ କାଣା ହେବା? 4 ଇଣ୍ଟୁ 2 ପ୍ଲସ୍ 5। ଇ ଯେନ୍ 1, 2, 0 ଇଟା ବସଉଛେଁ, ଇଟା x ର ମାନ ଲାଗି ବସଉଛେଁ। ଦେଖୁନ୍, 4 ଦୁଣେ 8 ପ୍ଲସ୍ 5, 8 5 ହେଇଯିବା 13। ଦେଖୁନ୍, ଇନେ x ର ମାନ ଯଦି 2 ବି ନେନା, ବଏଲେ ଆମର୍ 17 ନି ହେବାର୍, ବଏଲେ ସମୀକରଣଟା ସମତୁଲ ନି ହେବାର୍। ସେଥିର୍ଲାଗି x ର ମାନ ଯଦି ଆମେ 3 ନେତା ବଏଲେ କାଣା ହେତା? ଇଟା ସବୁ x ର ମାନ ମାନେ ସବୁ। x ର ମାନ ଯଦି ଆମେ 3 ନେଇଯାତା ବଏଲେ କାଣା ହେଲା? 4 ଗୁଣନ 3 ପ୍ଲସ୍ 5 ସମାନ 4 ତିରି 12 ପ୍ଲସ୍ 5, 12 5 17। ଦେଖୁନ୍, ଇହାଦେ ଦେଖୁନ୍, x ର ମାନ ଯଦି ମୁଇଁ ଇନେ 3 ବସାନି, 4 ତିରି 12, 12 ଆର୍ 5 ମିଶଲେ 17, ଆର୍ ଇଆଡ଼େ ବି ଡାହାଣ ଆଡ଼େ ବି 17 ଏକା ଅଛେ। ତ ଇଥିରେ ଆମେ ଜନା ପଡ଼ଲା ଯେ x ର ମାନ ଯଦି 3 ନେମା, ଇନେ ଇ ସମୀକରଣରେ x ର ମାନ ଯଦି ଆମେ 3 ନେମା, ତ ଇ ସମୀକରଣଟା କାଣା ହେଇଯିବା? ସମାଧାନ ହେଇଯିବା ବା ସିଦ୍ଧଟା ହେଇଯିବା। ଯଦି ଇଟାକେ ଆମେ ପରୀକ୍ଷା କରି କରି ଦେଖମା, ଦେଖୁନ୍, ଇନେ ଦେଖୁନ୍, 4 ଇଣ୍ଟୁ x ଜାଗାରେ 3 ରଖିଦେମି, ପ୍ଲସ୍ 5 ସମାନ 17 ହେବା କି ନି ହୁଏ? ଇଟା ବାମ ଆଡ଼େ ଆର୍ ଇଟା ଡାହାଣ ଆଡ଼େ। 4 ତିରି 12 ପ୍ଲସ୍ 5 ସମାନ 17, 12 5 17, 17 ସମାନ 17 ହେଲା କି ନି? ଇଆଡ଼େ ବି ବାମ ଆଡ଼େ ବି 17 ହେଲା, ଡାହାଣ ଆଡ଼େ ବି 17 ହେଲା, ସେଥିର୍ଲାଗି ବୋଲିକି ସମୀକରଣଟା କାଣା ହେଇଗଲା? ସିଦ୍ଧ ହେଇଗଲା। ଆସୁନ୍ ଆମେ ଉଦାହରଣ 10 କାଣା କହୁଛେ ଆମେ ଦେଖମା। ଦେଖୁନ୍, x minus 7 ସମାନ ମାଇନସ୍ 3 ସମୀକରଣର ସମାଧାନ ଆମକେ କରବାର ଅଛେ। ଯେନ୍ତା ଆମେ ଇହାଦେ ଏକ୍ଜାମ୍ପଲରୁ ଗୁଟେ ଟ୍ରାଏ କରନା, ସମୀକରଣର ସମାଧାନ କରନା, ହେନ୍ତା ଇହାଦେ ଆମେ ଇନେ କରମା। ତ ଇନେ ବି ଆମକେ ହେନ୍ତା ନେବାର ପଡ଼ବା ଯେ ମନେ କରାଯାଉ x ର ମାନ ଆମକେ 0ରୁ ଆରମ୍ଭ କରବାର ପଡ଼ବା। ତ ନଉ ଚାଲୁନ୍, x ର ମାନ ଇନେ 0 ବସାମା। ତ x ର ମାନ ଇନେ 0 ବସାନି, ମାଇନସ୍ 7 ସମାନ ଇନେ ମାଇନସ୍ 3 ହେବା କେଁ? ତ 0ରୁ 7 ଗଲେ ତ ମାଇନସ୍ 3 ନି ହେଇକରି କାଣା ହେଇଯାଏସି? ମାଇନସ୍ 7 ହେସି। ଆର୍ ମାଇନସ୍ 7 ଆର୍ ମାଇନସ୍ 3 ସମାନ କେଁ? ନି ସେ। ତ ସେଥିର୍ଲାଗି x ର ମାନ 0 ନେଇ ନି ହୁଏ। x ର ମାନକେ ଚାଲୁନ୍ 1 ନେଇ ଦେଖମା। ଯଦି x ର ମାନକେ 1 ନେନି, ତ 1 ମାଇନସ୍ 7 ସମାନ ମାଇନସ୍ 3 ହେବା କେଁ? 7ରୁ 1 ଗଲେ 6 ହେବା, ସେଟା ବି ମାଇନସ୍ ବାଲା। ତ ମାଇନସ୍ 3 ଆର୍ ମାଇନସ୍ 6 ସମାନ କେଁ? ନି ସେ, ସେଥିର୍ଲାଗି x ର ମାନ 1 ବି ନି ହୁଏ। x ର ମାନ ଯଦି ମୁଇଁ 2 ନେଇଗନି, ତ ଦେଖୁନ୍, x ର ମାନ ମୁଇଁ ବସାନି 2 ମାଇନସ୍ 7 ସମାନ -3 ହେବା କେଁ? ଦେଖୁନ୍, 7ରୁ 2 ଗଲେ 5, ବଡ଼ ସଂଖ୍ୟା କିଏ? 7, ସେଥିର୍ଲାଗି ତାର୍ ସାଙ୍ଗେ ରହେବା, ତାର୍ ଚିହ୍ନା। ତ -5 ଆର୍ -3 ସମାନ କେଁ? ନି ସେ, ସେଥିର୍ଲାଗି x ର ମାନ 2 ବି ନି ହେଇପାରେ। ଯଦି x ର ମାନ ମୁଇଁ 3 ନେନି, x ର ମାନ ଯଦି ମୁଇଁ 3 ନେଗନି, ତ ଇନା କାଣା ହେବା ଦେଖୁନ୍, x ର ମାନ ନେନି ମୁଇଁ 3, 3 ମାଇନସ୍ 7 ସମାନ -3 ହେବା କେଁ? 7ରୁ 3 ଗଲେ 4, -4 ଆର୍ -3 ସମାନ କେଁ? ନି ସେ। ସେଥିରେ x ର ମାନ 3 ବି ନାଇଁ ହେଲା। x ର ମାନ 4 ନେଇକରି ଦେଖୁନ୍ ଇହାଦେ। ତ x ର ମାନ ବସାଇ ମୁଇଁ, 4 ମାଇନସ୍ 7 ସମାନ -3। 7ରୁ 4 ଗଲେ 3, ମାଇନସ୍ ରହେବା, ଆର୍ ଇଆଡ଼େ ବି -3 ଏକା ହଉଛେ। ତ ଏଥିରୁ ଆମେ ଜାନିଗନା ଯେ x ର ମାନ 4 ଲାଗି ବୋଲିକରି ଇ ସମୀକରଣଟା ସମାଧାନ ହେଇପାରବା। ତ ସେଥିର୍ଲାଗି ଦେଖୁନ୍ ଇନେ ବାମ ଆଡ଼େ ଯାହା ଅଛେ, ଡାହାଣ ଆଡ଼େ ବି ସେଇ ସଂଖ୍ୟା ଆମେ ପାଏନା। ବାମ ଆଡ଼େ କାଣା? 4 ମାଇନସ୍ 7 କରନା ଯେ -3 ପାଏନା, ଆର୍ ଡାହାଣ ଆଡ଼େ ବି -3 ଏକା ଆମକେ ସମାଧାନରେ ଦେଇଥିଲା। ତ ଏଥିରୁ ଆମେ ଜାନନା ଯେ x ର ମାନ 4 ର ଲାଗି ଇ ସମୀକରଣର ସମାଧାନଟା ହେଇପାରୁଛେ। ଆସୁନ୍ ଆମେ ଉଦାହରଣ 11 କାଣା କହୁଛେ ଦେଖମା। ଦେଖୁନ୍, 11 ଉଦାହରଣଟା ହଉଛେ ବହୁତ ଇମ୍ପୋର୍ଟାଣ୍ଟ। କାଁ ଯେ ଇମ୍ପୋର୍ଟାଣ୍ଟ ଯେ ଆମେ ଇନେ ଦେଖମା। 2y plus 7 ସମାନ 1 ମାଇନସ୍ y ଅଛେ। ଇଟାକେ ଆମକେ ସମାଧାନ କରବାର ଅଛେ। ଯେନ୍ତା ଆମେ ପୂର୍ବ ଉଦାହରଣ ମାନକେ କରୁଥିନା ସମାଧାନ, ହେନ୍ତା ଏକା କର୍ମା। ତ ଇନେ ଦେଖୁନ୍, ଇନେ ଅଜ୍ଞାତ ରାଶି y ଆରୁ y ଅଛେ, ବାମ ପାର୍ଶ୍ୱରେ ବି ଅଛେ ଆଉ ଦକ୍ଷିଣ ପାର୍ଶ୍ୱରେ ବି ଅଛେ। ତ ଇନେ ଆମେ y ସମାନ ନେମା, y ସମାନ ଆମେ 0ରୁ ଆରମ୍ଭ କରୁ। ଭାବି ନଉନ୍ y ର ମାନ ଅଛେ 0, ତ ଇତାନୁ ଆରମ୍ଭ କର୍ମା। ତ ଦେଖୁନ୍, ଇନେ ଷ୍ଟାର୍ଟିଂ କର୍ମା। ଯଦି ମୁଇଁ 2 ଇଣ୍ଟୁ y ଜାଗାରେ 0 ବସାନି ପ୍ଲସ୍ 7 ସମାନ, ଇଟା ତ 1 ଅଛେ, 1 ମାଇନସ୍ ଆମେ 0 ବସେଇଛୁ y ଜାଗାରେ, ତ 0 ନେମା। ତ ଇଟା କାଣା ହେଇଯିବା? 2 ଶୂନେ 0 ହେଇଯିବା, ପ୍ଲସ୍ 7, 1ରୁ 0 ଗଲେ 1 ହେବା, ଆର୍ 7 ଆଉ 1 ସମାନ ହେବା କେଁ? ପ୍ଲସ୍ 7 ଆର୍ ପ୍ଲସ୍ 1 ସମାନ ହେବା କେଁ? ନି ହୁଏ। ସେଥିର୍ଲାଗି ଇନେ y ର ମାନ 0 ନି ହେଇପାରେ। ଇନେ y ର ମାନ ଯଦି ଭାବି ନଉନ୍ 1 ନେଇଥିତା, ତ କାଣା ହେଇଥିତା? ଦେଖ, y ର ମାନ ଇହାଦେ ଆମେ ନେମା 1। 2 ଇଣ୍ଟୁ 1 ପ୍ଲସ୍ 7, 1 ମାଇନସ୍ 1। ତ 2 ଏକ 2 ପ୍ଲସ୍ 7 ସମାନ 1ରୁ 1 ଗଲେ ଇଟା 0 ହେଇଯାଉଛେ। ତ 7 2 9, 9 ଆର୍ 0 ସମାନ ହେବା କେଁ? ନି ହେଇପାରେ। ବାମ ଯାହା ଅଛେ ଡାହାଣ ତାହା ନାହିଁ, ସେଥିର୍ଲାଗି y ର ମୂଲ୍ୟ 1 ବି ନି ହେଇପାରେ। ଯଦି ଭାବି ନଉନ୍ y ର ମୂଲ୍ୟ ଆମେ ନେଇଥିତା 2, ଆମେ ଇହାଦେ y ର ମୂଲ୍ୟ 2 ନି ନଉ, କାଁ କର୍ମା ଆମେ? y ର ମୂଲ୍ୟ ନେଇଯିମା ଆମେ -1। ଇଟା ହଉଛେ ସେ ଇମ୍ପୋର୍ଟାଣ୍ଟ କଥା। ଇନେ ଆମେ ଯେତେବେଲେ ଆମେ ପୂର୍ବ ଏକ୍ଜାମ୍ପଲରେ କରୁଥିନା, ପହଲା ଆମେ 0 ନଉଥିନା, ତାପରେ 1 ନଉଥିନା, ତାପରେ କ୍ରମାନ୍ୱୟରେ ନଉଥିନା, 1 ପରେ ତାପରେ 2 ନଉଥିନା, 3 ନଉଥିନା, 4 ନଉଥିନା। ଇହାଦେ ଆମେ କାଁ ଜରୁରୀ ହେଲା ଯେ 0, 1 ପରେ -1କେ ଯିବାର ପଡ଼ଲା? ଇନେ ଜରୁରୀ ଜିନିଷ ଇଟା ହେ ଯେ ଆମେ ଯେ କୌଣସି ଗୁଟେ ସଂଖ୍ୟାକେ ପହଞ୍ଚିବାର ଲାଗି ଯାଉଛୁଁ, ଦୁହି ଆଡ଼େ ସମାନ କରବାର ଲାଗି ଯାଉଛୁଁ, ତ ଇନେ ଦେଖୁନ୍ ଡିଫରେନ୍ସ ଅତକା ଅତକା ହେଇଯାଉଛେ। ଇନେ ଡିଫରେନ୍ସ ହଉଛେ 7ରୁ 1 ଗଲେ 6 ଡିଫରେନ୍ସ ରହିଯାଉଛେ। ଇନେ ଡିଫରେନ୍ସ ଦେଖୁନ୍ ତ, ବେଲେ ବିଯୁଗ କରିକି ଡିଫରେନ୍ସ ବାହାର କରମା। 7ରୁ 1 ଗଲେ ଇନେ 6 ଡିଫରେନ୍ସ ରହିଯାଉଛେ, 9ରୁ 0 ଗଲେ ଇନେ 9 ଡିଫରେନ୍ସ ହେଇଯାଉଛେ। ତ ଇନେ ଅନ୍ତର ବଢ଼ତେ ଯାଉଛେ। ଆର୍ ଆମେ କୌଣସି ଗୁଟେ ସଂଖ୍ୟାକେ ଯିମା, ଯେନ୍ତା କି ଇନେ 3 ଦରକାର ଆମକେ, 3ରୁ 3କେ ଯିମା ବେଲେ ଡିଫରେନ୍ସ ସବୁବେଲେ 0 ହେବାର କଥା। 3କେ ଯାଉଛୁଁ ବେଲେ କାଣା ଡିଫରେନ୍ସଟା ସବୁବେଲେ 0 ହେବାର କଥା, କି 4ରୁ 4କେ ଯାଉଛୁଁ ବେଲେ ଡିଫରେନ୍ସ 0 ହେବାର କଥା। ତ ଯେତେ ଡିଫରେନ୍ସ କମବା, ଅନ୍ତର ଯେତେ କମବା, ଆମେ ସେତେ ତାର ପାଖକେ ଯିମା। ସେଥିର୍ ଲାଗି ବୋଲିକରି 0 ନେନି, 1 ନେନି, କିନ୍ତୁ 2 ନେଇଯିମି ବେଲେ ତାର ଅନ୍ତର ଆଉ ବହୁତ ବଢ଼ିଯିବା। ସେଥିର୍ ଲାଗି ଆମେ କାଣା ଋଣାତ୍ମକ ସଂଖ୍ୟାକେ ଯିମା। ତ ଯଦି y ସମାନ -1 ନେନା ବେଲେ କାଣା ହେବା ଦେଖୁନ୍। ନେନି ଗନା 2 ଇଣ୍ଟୁ -1 ନେଇଛୁଁ ବନ୍ଧନୀ, ପ୍ଲସ୍ 7, 1 ମାଇନସ୍ -1 ନେମା, ଯେହେତୁ ଇଟା ମାଇନସ୍ ଅଛେ ଅଲରେଡି, ତ ମାଇନସ୍ ଚିହ୍ନା, ଆର୍ y ସମାନ ଆମେ ନେନା -1। ତ ଇଟା କର୍ମା 2 ଏକ 2 ମାଇନସ୍ 2 ପ୍ଲସ୍ 7, ଇଟା 1 ଅଛେ, 1 ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍, ତ 7ରୁ 2 ଗଲେ 5, 1 ଆର୍ 1 2 ହେଇଗଲା। ଦେଖୁନ୍, ଇନେ ଡିଫରେନ୍ସ କମଲା କି ନି? 5 ଆର୍ 2ର ଡିଫରେନ୍ସ କାଣା ରହେଲା? 3 ରହେଲା। ତ ଡିଫରେନ୍ସ କମୁଛେ। ଇନେ ଦେଖୁନ୍, ଡିଫରେନ୍ସ ମାନେ ବଢ଼ତେ ଯାଉଥିଲା, ଧନାତ୍ମକ ସଂଖ୍ୟା ନେଲା ଡିଫରେନ୍ସ ସବୁ ବଢ଼ତେ ଯାଉଥିଲା ଅନ୍ତର। ଇନେ ଅନ୍ତର କାଣା ହେଲା? କମିଗଲା। ତ ତାର ଅର୍ଥ ଆମେ ଏଥିରୁ ଜାନି ପାରଛୁଁ ଯେ ଇନେ ଋଣାତ୍ମକ ସଂଖ୍ୟା ନେଲେ ଯାଇକିରି ମାନଟା ଆମର ଉତ୍ତରଟା ବାହାରିବା। ତ ଇନେ ଦେଖମା ଫେର୍ ଇହାଦେ ଯଦି y ର ମାନ -2 ନେଇଥିତା କାଣା ହେବା? -2 ନେଇଯାଉଁ, ଚାଲୁନ୍। 2 ଇଣ୍ଟୁ -2 ପ୍ଲସ୍ 7 ସମାନ 1 ମାଇନସ୍ -2 ନେଇଯିମା, ଇଟାକେ ମେଟେଇ ଦେ, 1 ମାଇନସ୍ -2। ତ ଇନେ ଦେଖମା, 2 ଇଣ୍ଟୁ 2 -4 ହେବା, ପ୍ଲସ୍ 7 ସମାନ 1 ତ ଇଟା ରହେବା, ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ ହେଇଯିବା। ଇନେ ଇହାଦେ ଦେଖମା, 7ରୁ 4 ଗଲେ 3 ସମାନ 1 ଆର୍ 2 ମିଶଲେ 3। ତ ଇଥିରୁ ଆମେ ଦେଖି ପାରନା ଯେ ଇ ଯେନ୍ ସମୀକରଣ ଅଛେ, ଇଟାକେ ସମାଧାନ କରବାର୍ ଲାଗି ଗଲେ ଇନେ ଦେଖୁନ୍, ବାମ ଆଡ଼େ ଯେତେ ହେଲା, ଡାହାଣ ଆଡ଼େ ବି ସେତେ ଏକା ହେଲା। କେନ୍ ମାନର ଲାଗି? y ର ମାନ -2 ର ଲାଗି। y ଜାଗାରେ ଆମେ ଯେତେବେଲେ -2 ବସାମା, ସେତେବେଲେ ଇ ସମୀକରଣର ସମାଧାନ ହେଇଯାଉଛେ ଦୁହି ଆଡ଼େ ସମାନ ସଂଖ୍ୟା ବାହାରି କରି। ତ ଆମେ ଇଥିରୁ ଜାନନା ଯେ ଇ ସମୀକରଣକେ ସମାଧାନ କରବାର ଅଛେ ବେଲେ ଆମେ y ର ମାନ -2 ନେବାର ଏକା ପଡ଼ବା।